ପଡ଼ିଆ ପିଲା, ତୁଇ ଜାନିଥା ରେ ଲେଲା, ନାଇଁ କରୁ ଗୁଲୁ ଗୁଲା, କାଉଁ ପାଇବୁ ଏନ୍ତା ପିଲା। ଏ ଆମେ ନୂଆ ପଡ଼ିଆ ପିଲା, ଆଉ ବଡ଼େ ଦିଲ୍ ବାଲା, ଆମର୍ ଚାଲସି ଖୁଲମ୍। ଦୁନିଆନେ ଯିନେ ଯେତେ ଧରମ୍ କଲେ ବି ଲୋକ୍ ତାକେ ଭଲ୍ ନି ବଲନ୍, ଆର୍ ଯିନେ ଯେତେ ପାପ୍ କରବା ତାକେ ଲୋକ୍ ବହୁତ୍ ଭଲ୍ ବଲସନ୍। ଫିର୍ ବି ମୋକେ ଯିନେ ଜାଣା ଭାବୁଛେ ଭାବୁ, ଆର୍ ମୋର୍ ଦେଶ୍ କେ ଆର୍ ଧରମ୍ କେ ମୁଇଁ ବଞ୍ଚି କରି ଏକା ରଖବି, ଆର୍ ଯିନେ ଆଙ୍ଗ୍ଠି ଉଠାବା ତା ଆଙ୍ଗ୍ଠି କାଟି ଦେବାର ଦମ୍ ବି ମୋର୍ ଛାତି ନେ ଅଛି। ଏଟା ତ ସତ୍ ଏ, ହେଲେ ଟିକେ କଣ୍ଟ୍ରୋଲ ରେ ଥିବୁ। ମୋର୍ ଦେଶ୍ ଆଉ ଧରମ୍ କେ ଯିନେ ଅଲଗା ବିଷୟରେ ଯଦି କହେଲା ବେଲେ ସେ ମୋର୍ ରାବଣ ଅବତାର ଦେଖବା। ଆକ୍ଚୁଆଲି ତୁଇ ଗୋଟେ ଦେଶଭକ୍ତ ହେ, ଯିନେ ତୋର୍ ଦେଶ୍ ବିଷୟରେ କହେବା ତୋର୍ ରକ୍ତ ଗରମ ହେଇଯିବା। Thanks. ଆମେ ଗୋଟେ ହିନ୍ଦୁ ହେ, ଆମେ ଟାଇମ୍ ପଡ଼ଲେ ରାମ ବି ହେଇପାରସୁଁ ଆର୍ ଟାଇମ୍ ପଡ଼ଲେ ରାବଣ ବି ହେଇପାରସୁଁ। ସତ୍ ହେ ଭାଇ, ଚାଲ୍ ହେବା ଟିକେ ବୁଲି କରି ଆମେ। ଚାଲ୍। ପାକିସ୍ତାନ ଜିନ୍ଦାବାଦ। ଭାଇଜାନ, ଖୁଦା ହାଫିଜ। ଖୁଦା ହାଫିଜ। ପାକିସ୍ତାନ କେ ବାର ବାର ଆଟାକ୍ କରୁଛନ୍। ଆମେ ବି ଥର ସେମାନକେ, ଇଣ୍ଡିଆ ବାଲେ କେ ଆଟାକ୍ କରମୁ, ବଡ଼ ଆଟାକ୍। ସଲିମ ଭାଇ। ହଁ ଭାଇ, ବୋଲ। ଆମେ ମେନ୍ କାମଟା ପାସରି ଯାଇଛୁଁ। କ୍ୟା କାମ? ବର୍ଡର କେ ଯିମୁ, 2 ଦିନେ ଯେନ୍ତା କରି ପାର କରବାର ଅଛେ। ଇଣ୍ଡିଆ କେ ବ୍ଲାଷ୍ଟ କରମୁ। ଠିକ୍ ହେ। ହଁ ଭାଇ, ସଲିମ ଭାଇ। ବର୍ଡର ଟିକେ ପାଖେ ଅଛେ ନା, ଆମେ ପହଞ୍ଚଲୁ ନା, ଟିକେ ଦେଖିକିନା, ଆର୍ମି ପୁଲିସ ସବୁଆଡ଼େ ନଜର ଟିକେ ଅଛେ, ଟିକେ ଦେଖିକିନା। ହଁ ଭାଇ। ଅଲି ଭାଇ। ହଁ ଭାଇ ସଲିମ। ପାକିସ୍ତାନ ନେ ଆମେ ଅଛୁଁ, ସେଟା ଇଣ୍ଡିଆ। ଇନୁ ପାର କରିଦେଲେ ଆମେ ପୁରା ବିନ୍ଦାସ ନେ ଇଣ୍ଡିଆ ନେ ବୁଲି ପାରମୁ। ଆରୁ ଟେନସନ ଫ୍ରି ବି ହେବା ଭାଇ। ହଁ ଭାଇ, ଆରୁ ଇଣ୍ଡିଆ କେ ବ୍ଲାଷ୍ଟ କରି କରି ଆସମୁ। ଜୟ ପାକିସ୍ତାନ। ଜୟ ପାକିସ୍ତାନ। ଭାଇ। ହଁ ଭାଇ। ଏବେ ଇଣ୍ଡିଆ ପହଞ୍ଚି ଗଲୁ। ହଁ। ଆମେ ଏବେ ଆଜାଦ ହେ। ଆଜାଦ। ଅଲି ଭାଇ। ହଁ ଭାଇ। ଇ ଜାଗା ନୁ କିନ୍ ଗାଁ ସର୍ଟକଟ ପଡ଼ବା, ଟିକେ ଦେଖ ତ। ରହ ଭାଇ। ସିନାପାଲି ବ୍ଲକ, ହଁ। ଟଙ୍ଗରଗାଁ ଭାଇ। ହଁ। ଠିକ୍ ଅଛେ। ତାହେଲେ ବମ୍ ବ୍ଲାଷ୍ଟ ଡଙ୍ଗରଗାଁ ନେ ଓପନିଂ କର୍ମା। ହଁ ଭାଇ। ଜୟ ପାକିସ୍ତାନ। ଜୟ। ସେ ତୋର୍ ଦଦା ରାମ କାହିଁ ଗଲା? ସେ ବି ତ ତୋର୍ ନୁ ତିନ୍ ଗୁଣା ଦେଶଭକ୍ତ ହେ। ଏଇ କିନ୍ ପାଖେ ଗୋଟେ ଭଲ୍ କାମ କରୁଥିବା।